ଆଏଁକ୍ ଆଗର୍ ପରିଶ୍ରମକେ ଧୁଇ ନେଲା ବର୍ଷା। ପାନିନେ ଭିଜଲା ବସ୍ତା ବସ୍ତା ଧାନ୍। ମଣ୍ଡିନେ ବର୍ଷା ପାନି ଜମି ରହିଥିବା ବେଲକେ ଚାଷ୍ ଜମିନେ ଆଁଠେ ଆଁଠେ ପାନି। କେନୁ ଧାନ୍ ଗଜା ହେଲାନ ତ ଆର୍ କେନ ଫସଲ ଖରାପ ହେଇଯାଇଛେ। ଇଟା ହେଉଛେ କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକର ଚିତ୍ର। ମଣ୍ଡି ସମସ୍ୟା କାଣା କମ୍ ଥିଲା, ଇହାଦେ ମୁଡ୍ ଉପରେ ମୌସୁମୀ ସାଙ୍ଗକେ ଟୋକନ ଲ୍ୟାପ୍ସର ଡର୍। ଅଧା ଖେତ୍ନେ, ଅଧା ମଣ୍ଡିନେ ଆରୁ ଅଧା ଖୁଲାନେ ପଡ଼ି ରହିଛେ। ଜୟପାଟଣା ବ୍ଲକର 16ଟା ମଣ୍ଡି ଥିଲା ବେଲକେ 12ଟା ମଣ୍ଡିନେ ଧାନ୍ ଖୁଲା ଆକାଶ ତଲେ ଭିଜୁଛେ। ଧାନ୍ ତ ପଡ଼ବା ନା ଆଜ୍ଞା, କାଏଁ ଯେ ବେଲେ ସରକାର ହେନ୍ତା ନିୟମ କରିଛନ୍। ମାନେ ତାକର୍ ତରଫରୁ ଯେନ୍ ଟୋକନ ହଉଛେ, 12 ଦିନ ଭିତରେ ଲ୍ୟାପ୍ସ ହେଇଯାଉଛେ। ଆଚ୍ଛା, ଗୋଟେ ଚାଷୀ ଗୋଟେ ଚାଷ୍ କରିଛେ, ତ ଠିକ୍ ଟାଇମରେ ସେ କ୍ଲାଇମେଟ୍ ସାଥ୍ ଦେବା ବୋଲିକରି ମାନେ ନାଇଁ ନା, ଠିକ୍ ଟାଇମରେ ଆମକେ ଲେବର ମିଲବା ବୋଲିକରି ବି ମାନେ ନାଇଁ ନା। ତ କେନ୍ ହିସାବେ ଆମେ 12 ଦିନ ଭିତରେ ଦେଇପାରମୁ? ଏଇଟା ଗୋଟେ ଭୁଲ ଜିନିଷ୍ ହେ। ଆର୍ ଏଇଟା ନାଇଁ ହେବା କଥା। ସେମାନେ କାଣା ଜାନବେ? ସେମାନେ ଖାଲି ଚୌକିରେ ବସିଛନ୍, ଆମେ ଚାଷ୍ କରୁଛୁଁ। ଯେ ଚାଷ୍ କରବା ସେ ଏକା ଜାନବା, ବାକି ତ କେହି ନାଇଁ ଜାନେ ନା। ସରକାର କାଣା ଜାନବା? ତ ଏଇଟା ଚାଷୀକେ ଆକ୍ଚୁଆଲି ଇନଡାଇରେକ୍ଟଲି ପୁରା ମାରି ଦିଆଯାଉଛେ, ବାକି କିଛି ନାଇଁ ସେ। ଟୋକନ ଲସ୍ ହଉଛେ, ସେ ଟୋକନ ଲସ୍ ଲାଗି ଏକା ଆମର୍ ମାଇଣ୍ଡ ଗୋଲ ହେଇଯାଉଛେ। ଆରୁ ଟୋକନ ଲସ୍ ନି ହେତା, ଯେନ୍ତା କରି ବି ଧୈର୍ଯ୍ୟ ଧରିକେ ରହ ବାବୁ, ଆଜ୍ ଚାରଟା ଗଲେ କାଲକେ ଚାରଟା ଯାଏତା, ଇଟା ପୁନି ନେଇ ହେଇପାରୁଛେ। ଏଣୁକରି ଇ ଟୋକନ ଲସ୍‌ରଟା ହଉଛେ ସମସ୍ୟା ଏକ ନମ୍ବର। ଇ ଝଡ଼ି ବର୍ଷାରେ ଆର୍ ଟୋକନ ଲସ୍‌ରେ ଆର୍ ଆମେ ଇ ଆଁଟେ କାଦୁଅରେ ଇ ମଣ୍ଡି ଚଲେଇଛୁଁ। ତେବେ ଆମେ କି ପ୍ରକାରେ ଇତି ଚାଷକେ ଉଠାମୁ? ଜୟପାଟଣା ଏନ୍ତା ଜୁନାଗଡ଼ନେ ବି ସମାନ ଅବସ୍ଥା। ମେଘ ଆସଲେ ଚାଷୀମାନଙ୍କର ମନେ ଡର୍ ବଢ଼ୁଛେ। ବର୍ଷା ଆସଲେ ଚିନ୍ତାନେ ମଣ୍ଡିନେ ପଡ଼ି ରହିଥିବା ଧାନ୍‌କେ ଘୁଡ଼ଉଛେ ଚାଷୀ। ଇଟା ହେଉଛେ ଛୋରିଆଗଡ଼ ଧାନ୍ ମଣ୍ଡିର ଦୃଶ୍ୟ। ମଣ୍ଡିନେ ଧାନ୍ ରଖବା ବ୍ୟବସ୍ଥା ନାଇଁ ଥିବାନୁ ରାସ୍ତା ମଝିନେ ଆର୍ ଗଛ୍ ତଲେ ନିଜର ଧାନ୍‌କେ ରଖିଛନ୍ ଚାଷୀ। ଦିନ୍ ଦିନ୍ ଧରି ବିକ୍ରି ହେଇନି ପାରବାର୍ ଧାନ୍। ହେତିରେ ଫେର୍ ଦାଉ ସାଜୁଛେ ଇ ବର୍ଷା। ଯେନ୍ଟା କି ଆମେ ଦେଖି ଆସୁଛୁଁ, ମଣ୍ଡଲ ବି ପଚର ଜିପି ଗୁଟେ, ସେ ପୁରା ତାର୍ ଫିଲ୍ଡକେ ସଜେଇକିନା ରଖଲାନା। ଏବେ ଆମେ ଛୁରିଆଗଡ଼ ଜିପି, ଏଡେ ବଡ଼ ଜିପି ଗୁଟେ ଜୁନାଗଡ଼ ବ୍ଲକର, ଏବେ ବୋତେ ହେଦେ ଧାନ୍ ପାଞ୍ଚ ଲୋକ୍ ଆନ୍ନୁ ବେଲେ ଗୁଟେ ଫଡ଼ ନାଇଁ ଧରବାର୍। ଆମେ ଡୋଲିନେ, ଭୁଇଁନେ ରଖି ବୁଲୁଛୁଁ, ରାସ୍ତାନେ ରଖୁଛୁଁ ଆଜ୍ଞା, ଗୁଲଗୁଲା ହେଇକିନା। କାଏଁଟା ପୋଛୁଁ ଆଜ୍ଞା, ଚାଷୀ କେତେ କଷ୍ଟ କରି ଚାଷ୍ କରୁଛୁଁ ଆଜ୍ଞା, ମଣ୍ଡିକେ ଆଇଲେ ଯେ ଅବସ୍ଥା ହଉଛୁ, ଗୁଲଗୁଲା ହଉଛୁ, କାଁଟା କରବୁ? ଆମର ଟାର୍ଗେଟ୍ ଥିଲା 21,10,000 କୁଇଣ୍ଟାଲ। ସରକାରଙ୍କ ଠାରୁ ଦୁଇଟା ଫେଜ୍ରେ ଆମକୁ ଟାର୍ଗେଟ୍ ମିଳିଥିଲା। ସେ ଭିତରୁ ଆମେ ବର୍ତ୍ତମାନ 15,51,000 କୁଇଣ୍ଟାଲ ଧାନ କିଣି ସାରିଲୁଣି। ତାହାର ବ୍ୟବସ୍ଥା ପାଇଁ କାଲି ଗୋଟିଏ ମଧ୍ୟ ଆମର ଏମର୍ଜେନ୍ସି ମିଟିଂ ଥିଲା। ସେ ମିଟିଂ ସମ୍ବନ୍ଧରେ ଏଇ ପ୍ରବଳ ବର୍ଷା ସମୟରେ ଧାନ ନ ଆଣିବା ପାଇଁ ମଧ୍ୟ ଚାଷୀଙ୍କୁ ଅନୁରୋଧ କରାଯାଇଛି। ଆଉ ଯେଉଁ ଧାନ ଗୁଡ଼ାକ ଆସିଯାଇଛି, ତାହା ଉପଯୁକ୍ତ ରୂପେ ତୁରନ୍ତ ମିଲରଙ୍କୁ ଡେଲିଭରି କରିଦେବା, ଆଉ ଯାହା ବଳକା ରହିଗଲା ତାକୁ ପର୍ଯ୍ୟାପ୍ତ ପରିମାଣରେ ତାର୍ପୋଲିନରେ ଘୋଡ଼େଇ ରଖିବା ପାଇଁ ସମସ୍ତଙ୍କୁ ନିର୍ଦ୍ଦେଶ। ସିଆଡ଼େ ସୁବର୍ଣ୍ଣପୁରନେ ବି ସମାନ ଅବସ୍ଥା। ମୌସୁମୀ ଆସିଯାଇଛେ, ଖରିଫ ଧାନ ଚାଷ ଲାଗି ଚାଷୀ ପ୍ରସ୍ତୁତ ହେଉଛେ। ହେଲେ ରବି ଧାନ ବିକ୍ରି ନି ହେବାନୁ ଚାଷୀ ଅଡୁଆନେ ପଡ଼ିଛେ। ଟୋକେନ୍ ସମସ୍ୟା ଲାଗି ଅଧିକାଂଶ ମଣ୍ଡିନେ ହଜାର ହଜାର ବସ୍ତା ଧାନ ପଡ଼ି ରହିଛେ। ଚାଷୀ ଅମଲ କରିଥିବା ଧାନ ବିକ୍ରି ନି ହେଇ ପାରବାନୁ ତାର୍ ଘରେ ସେ ଜମା ରଖିଛେ। ସିଆଡ଼େ ପାଏନ୍ ବାଜି କରି ସୁନାର ଫସଲ ଗଜା ହେବାକେ ଉପରେ। ହେଲେ ବିକ୍ରି ନି ହେବାନୁ ବର୍ଷାରେ ଭିଜୁଛେ ଫସଲ। ଆର୍ ଯଦି ମୋର୍ ଇଟା ମୋର୍ ଆର୍ ତ ବାକି ନାଇଁ, ମୋର୍ ବହୁତ କ୍ଷୟ କ୍ଷତି ହେଇ, ଇଟା ଯେନ୍ଟା ହେଇଛେ ମୋର୍, ଇଟା ମୋର୍ ଛୁଆମାନଙ୍କର ଲାଭ କ୍ଷତି। କାଁ କରମି ଚାଷ୍ କରିକି? ମୁଁ ବରଂ ତାମିଲନାଡୁ ପଛେ ପଲାମି। ମୋର୍ କାଁ ଏଥିରେ, ମୋର୍ କାଁ, ମୋର୍ ଚାଷ୍ କରି କାଁ ଲାଭ ଅଛେ ଆଜ୍ଞା, ମୁଇଁ ଏତେ ଖଟିକିରି? ନାଇଁ, ସଲ୍ୟୁସନ୍ ଆଜ୍ଞା ଯେତ୍କି ଆସୁଛେ, ଆମର୍ ଦ୍ୱାରା ଯେତ୍କି ହେଇପାରୁଛେ, ଆମେ ସଲ୍ୟୁସନ୍ ବାହାର କରୁଛୁଁ ଆଜ୍ଞା। ନାଇଁ, ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହେବାର୍ ଆଜ୍ଞା, ମାନେ ସର୍ଟ ଟର୍ମ ପ୍ରୋବ୍ଲେମ୍ ଯେନ୍ଟା ହଉଛେ, ତାର୍ ସଲ୍ୟୁସନ୍ ବାହାର କରାହଉଛେ। ଧାନ ବିକ୍ରି କରବାକେ ଚାଷୀ ବାର ବାର ପ୍ରଶାସନକେ ଗୁହାରି କରୁଛେ, ହେଲେ ସବୁ ଫେଲ୍। ଇହାଦେ ଫେର୍ ବର୍ଷା ଆନି ଦେଇଛେ ଦୁଃଖ। ସୁବର୍ଣ୍ଣପୁରନୁ ସତ୍ୟବ୍ରତ ପ୍ରଧାନଙ୍କର ସାଙ୍ଗେ କଳାହାଣ୍ଡିନୁ ଯଶବନ୍ତ ଧାଙ୍ଗଡ଼ା ମାଝୀ ଆର୍ ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।